ହ୍ୟାଲୋ ଭାଇମାନେ, ସମସ୍ତଙ୍କୁ ମୋର ଆଡ଼ୁ ଗୁଡ୍ ମର୍ଣ୍ଣିଂ ଆଏ। ଆଉ ଆପଣମାନେ ଦେଖିପାରୁଥିବେ, ଏଟା ଆମର ଘର ଆଏ। ସକାଳ ସକାଳ ଆଏ। ଦେଖୁନ୍, ଏଟା ଆପଣ ଦେଖିପାରୁଥିବେ, ଆମର ମା ଏଠି ଝାଡ଼ୁ କରୁଛନ୍। ଆଉ ଆମେ ଏଟା ଘର ବନଉଛୁଁ, ବାରଣ୍ଡା ଉତରଉଛୁ ଏଟା। ଦେଖିପାରୁଥିବେ, ଏଟା ଆମର ଦାଦା ହନ୍, ବଢ଼ିଆ ଅଛନ୍, ବଢ଼ିଆ ମୋଟା ଅଛନ୍। ଆଉ ଏଇ ଯେ ଆମର ବାପା, ଏଇ ଦେଖୁନ୍, କେତେ ବଢ଼ିଆ ଇଟା ଯୋଡ଼େଇ କରୁଛନ୍। ଦେଖୁନ୍, ବାପା ଏନେ କେତେ ମସ୍ତ ଇଟା ଯୋଡ଼େଇ କରୁଛନ୍। ଆମେ ଏଟା ଇଟା ବନେଇଥିଲୁ, ମାଟି ଇଟା, ଦେଖିପାରୁଥିବେ, ବାପା ଏଇଠି ବନଉଛନ୍। ଆଉ ଏଇଟା ଯୋଡ଼େଇ ଚାଲିଛି। ଦେଖିପାରୁଥିବେ, ଆମର ପଣସ ଗଛ ଏଟା। ଦେଖିପାରୁଛନ୍, ଏଟା କେତେ ମସ୍ତ ଅଛେ। ପଣସ ବି ବହୁତ ଫଲିଛେ। ଆପଣ ଦେଖିପାରୁଥିବେ, ଏଟା ଆମର ଏଇ ଦାଦା ଏଇ ପିଲର ବନାବା ବୋଲି ଏଟା କାଦୁ ଦଉଛନ୍। କେତେ ମସ୍ତ ଅଛି ଦେଖୁନ୍ ଏଟା। କେତେ ବଢ଼ିଆ ବନଉଛନ୍। ଦାଦା ବି ପୁରା ମିସ୍ତ୍ରୀ କାମରେ ଲାଗିଛନ୍। ଦାଦା ବି ମିସ୍ତ୍ରୀ କାମ କରସନ୍। ଏଇଠି ମା ଏଠି ଝାଡ଼ୁ କରବାର୍ ବିଜି ଅଛନ୍। ଦେଖ, ଏଇଠି ଆମେ କାଦୁ କରିଥିଲୁ ଏଟା। ଏଇ ଜାଗାରେ କାଦୁ କରାହେଇଛି। ଆମର ଏଟା ଛେଲ୍ ଘର ଆଏ, ଏଟା ଆମର ଖପର ଘର ଗୁଟେ ଆଏ, ଏଥି ବି ରହେସୁଁ। ଦେଖିପାରୁଥିବେ। ଆଉ ଭାଇମାନେ, ଆପଣମାନେ ଦେଖୁଛନ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅଶୋକ ନାଗପୁରୀ ଗୋଲ୍ଡ। ତ ଯେନ୍ ମାନେ ଆମର ଚ୍ୟାନେଲ୍କେ ପହିଲା ବାର ଭିଜିଟ୍ କରୁଛନ୍ ଆଉ ଆମର ଭିଡ଼ିଓକେ ପହିଲା ବାର ଭିଜିଟ୍ କରୁଛନ୍, ଯଦି ଆପଣମାନକେ ଆମର ଭିଡ଼ିଓ ପସନ୍ଦ ଲାଗେ, ତ ଆପଣମାନେ ଆମର ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ, ଯେନ୍ତା ଆଉ ଘଣ୍ଟି ବଟନ୍ ଦବେଇ ଦେବେ, ଯେନ୍ତା କି ଆପଣମାନକେ ଆମର ନୋଟିଫିକେସନ୍ ଆପଣମାନକେ ମିଲବା, ତ ଆପଣମାନେ ଆମର ଭିଡ଼ିଓ ଦେଖିପାଇବେ। ତ ଦେଖିବେ, ଆମର ଖପର ଘର ଏଟା, ଖପର ଥି ଘର ବନେଇଛୁ ଏଟା, ଆଉ ମାଟି ଥି ଏଟା ବନଉଛୁ। ଏବଂ ଆମର ଘର ସାମନା ଥି, ଆମର ଘର ଅଙ୍ଗନା ଥି ଏଟା ଆମ୍ବ ଗଛ ଅଛେ, ଆଉ ଏଇ ଯେ ପିଜୁଲି ଗଛ ଅଛେ, ପଣସ ଗଛ ଗୁରା ବି ଅଛେ। ଆମର ଏଇ ଆମ୍ ଗଛ ପାଚି ଗଲେ ଖାବାର୍ କେ ବନେ ମିଠା ଲାଗ୍ସି, ପୁରା ସ୍ୱାଦିଷ୍ଟ ଆଏ, ବଢ଼ିଆ ଲାଗେ ଖାବାର୍ କେ। ଇଟା ମାରାବ କି ଦେଖିବେ କି? ତ ଭାଇମାନେ, ଆପଣମାନେ ଦେଖିପାରୁଥିବେ, ଆମର ଛେଲ୍ ଘର ବି ଅଛେ ଏଟା। ଏଠି ଛେଲ୍ ଦୁଇଟା ଅଛନ୍, ଛେଲ୍ ଛୁଆମାନେ ଶୋଇଛନ୍ ଏଟା। ଏଇ ଆମର ଛେଲ୍ ତାର୍ ମା ଏନେ ଶୋଇଛେ ବାହାରେ ଏଟା। ଦେଖିପାରୁଥିବେ ଏଟା। ଦେଖ, ଆଉ ଆମର ପଣସ ଗଛ ଦେଖିପାରୁଥିବେ, କେନ୍ତା ଫଲିଛେ ଆମର ଗଛେ ପଣସ। ଦେଖ, ବହୁତ ବଢ଼ିଆ ଫଲିଛେ, ପୁରା ବଡ଼ ବଡ଼ ଅଛେ ଟିକେ, ଦେଖି ପାଉଛନ୍। ଆଉ ଏଇଟା ଆମର ଛେଲ୍ ଗୁହାଲ ଆଏ। ଦେଖନ୍, ଛେଲ୍ ମାନେ ସବୁ ଶୋଇଛନ୍। ବହୁତ ସାରା ଛେଲ୍ ଅଛନ୍ ଏଟା ଦେଖନ୍। ବହୁତ ସାରା ଛେଲ୍ ଅଛନ୍। ଆଉ ଏଇଟା ଆମର ଗାଈ ବଲଦ ସବୁ ଅଛନ୍। ଏଟା ଗାଈ ଗୁହାଲ ଆଏ। ଆପଣ ଦେଖିପାରୁଥିବେ, ଆମର ଗାଈ ବଲଦ ଗୁରା ବି ଅଧା ଶୋଇଛନ୍, ଅଧା ଠିଆ ହେଇଛନ୍। ଦେଖିପାରୁଛନ୍, ଏଟା କେତେ ବଢ଼ିଆ ଅଛନ୍। ଏଇଟା ଆମର ଗାଁ ଆଏ। ଏଇଟା ଆମର ସକାଲର ସିନ୍ ଆଏ, ଦେଖିପାରୁଥିବେ ଆପଣମାନେ। ଆଉ ଆମର ଏଟା ଖେତ୍ ଆଏ, ଏଟା ବାରି ବି ଆଏ। ବର୍ଷା ମାସେ ଚାଷ୍ କରସୁଁ, ଫେର୍ ଧାନ୍ ଚାଷ୍ ସରିଲେ ଫେର୍ ଏଥି ଆମେ ବାଡ଼ି ବଗିଚା ସବୁ କରସୁଁ। ଦେଖ, ଏଇଟା ଆମର ଆମ୍ ଗଛ ଆଏ, ଏଠି ଆମ୍ ଫଲିଛେ ଏଟା। ଆପଣମାନେ ଦେଖିପାରବେ ଆମ୍ କେନ୍ତା ଫଲିଛେ। ବାଡ଼ି ବଗିଚା କରିଥିଲୁ ଏଠି। ଆଉ ଏଇଟା ଆମର ଢେଙ୍କି ଅଛେ। ତ ଭାଇମାନେ, ଯଦି ଆପଣଙ୍କୁ ଆମର ଭିଡ଼ିଓ ପସନ୍ଦ ଲାଗେ, ତ ଆପଣମାନେ ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ଭୁଲବେ। ଆଉ ଘଣ୍ଟି ବଟନ୍କୁ ଦବେଇ ଦେବେ, ଯେନ୍ତା କି ଆପଣମାନେ ଆମର ଆମର୍ ଲେଟେଷ୍ଟ ଭିଡ଼ିଓ ଅପଡେଟ୍ ଗୁଡ଼ାକ ଆପଣମାନେ ଦେଖିପାରବେ। ଆମର ବିଶ୍ୱାସ ଏଟା କି ଆପଣମାନଙ୍କୁ ଆମର ଭିଡ଼ିଓ ପସନ୍ଦ ଲାଗିଥିବା। ଯଦି ଆପଣଙ୍କୁ ଆମର ଭିଡ଼ିଓ ପସନ୍ଦ ଲାଗଲା ତ ଆପଣମାନେ ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଆପଣଙ୍କର ସାଙ୍ଗମାନଙ୍କର ସବଙ୍କର ପାଖେ ସେୟାର କରିଦେବେ, ଯେନ୍ତା କି ଆମର ଭିଡ଼ିଓକେ ସମସ୍ତେ ଦେଖିପାରବେ, ସମସ୍ତଙ୍କୁ ଦେଖବାକେ ମୌକା ମିଲବା। ତ ଭାଇମାନେ, ଆଜି ଲାଗି ଏତେ ନ, ଫେର୍ ଆମେ ଫେର୍ ଭେଟମୁ ଆପଣଙ୍କୁ ଫେର୍ ଆଉ ଗୁଟେ ନୂଆ ଭିଡ଼ିଓ ଥି। ଆଉ ଆମେ ଆପଣଙ୍କର ନୁ ଏଇଟା ଉମ୍ମିଦ, ଆଶା କରସୁଁ ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ସୁସ୍ଥ ଥିବେ, ବଢ଼ିଆ ଥିବେ ସବୁ। ତ ମାନେ ଆଜି ଲାଗି ଏତେ ନ, ଆଉ ଆମେ ଆପଣଙ୍କୁ ବିଦାୟ ନଉଛୁ। ତ ଭାଇମାନେ, ଯଦି ଆପଣମାନଙ୍କୁ ଆମର ଭିଡ଼ିଓ ପସନ୍ଦ ଲାଗଲା ତ ଆପଣମାନେ ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଘଣ୍ଟି ବଟନ୍କୁ ଦବାଇ ଦେବେ, ଯେନ୍ତା କି ଆପଣଙ୍କୁ ଆମର ନୋଟିଫିକେସନ୍ ଆପଣଙ୍କୁ ମିଲବା। ତ ଭାଇମାନେ, ଆଜି ଲାଗି ଏତେ ନ, ଫେର୍ ଆମେ ଫେର୍ ଆପଣଙ୍କର ସଙ୍ଗେ ଫେର୍ ଭେଟମୁ, ଫେର୍ ଆଉ ଗୁଟେ ନୂଆ ଭିଡ଼ିଓ ଥି। ସମସ୍ତଙ୍କୁ ମୋର ତରଫରୁ ଧନ୍ୟବାଦ ହେ ଆମର ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି।